ସବକେ ଜୁହାର, ଜୟ ମା ସମଲେଇ। Welcome back to my new mini ବ୍ଲଗ୍‌ରେ। ଆଶା କରୁଛେ ମା ସମଲେଇଙ୍କ ଦୟାରୁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ବହୁତ ବଢ଼ିଆ ଅଛୁଁ। ଆଉ ଆଜି ଆମେ ମନଉଛୁଁ ରବିବାର ଦିନ ଛାଡ଼ଖାଇ। ଆଉ ଆପଣମାନେ କେବେ କେବେ ଛାଡ଼ଖାଇ ମନାଲେ, କେନ୍ତା ମନାଲେ ଯେ ବତାବେ। କାଲି ତ ସଂକ୍ରାନ୍ତି ବି ପଡ଼ିଗଲା, ଶନିବାର ବି ପଡ଼ିଗଲା, ସେଥିର୍ଲାଗି ଆଜି ରବିବାର ଦିନ ଛାଡ଼ଖାଇ ମନା ହଉଛେ। ଆଉ ଏଇଟା ଦେଖୁନ୍, ମଟନ୍ ଅନା ହେଇଛେ, ତାର୍ ସାଙ୍ଗେ ମଟନ୍ ପଛନି ବି ଅନା ହେଇଛେ। ବେଲେ ଏଇଟା ମଟନ୍‌କେ ମୁଇଁ ବନଉଛେଁ, ତାକେ କଞ୍ଚା ମସଲା, ତେଲ୍, ପିଆଜ୍ ସବୁ କଞ୍ଚା ହିଁ ଜିନିଷ୍ ଦେଇକରି ବନାଲି ଆଉ କଷିଦେଲି। ଆଉ ଏଇଟା ଦେଖୁନ୍, ଫାଇନାଲି ମୋର୍ ମଟନ୍ ରେଡ଼ି ହେଇଗଲା। ଆପଣମାନକେ କେନ୍ତା ଲାଗୁଛେ ଦେଖିକରି ଯେ କମେଣ୍ଟରେ ବତାବେ, ମଟନ୍ ମୋର୍ ଭଲ୍ ବନିଛେ କି ନାଇଁ। ଆଉ ଏଇଟା ଦେଖୁନ୍, ମୁଇଁ ପଛନି ବନାବାର୍ ବି ଷ୍ଟାର୍ଟ କରିଦେଲି, ଏଇଟା କଷୁଛେ ତାକେ। ଆଉ ଜାନିଛନ୍ ତ, ମଟନ୍ ପଛନି ଟିକେ ଖଡ଼ଖଡ଼ିଆ ହେଲେ ଭଲ୍ ଲାଗ୍ସି, ସେଥିର୍ଲାଗି ମୋର୍ ମଟନ୍ ପଛନି ବି ରେଡ଼ି ହେଇଗଲା। ଆପଣମାନକେ କାହା କାହାକେ ଭଲ୍ ଲାଗ୍ସି ଯେ ବତାବେ। ଆଉ ଏଖେନ୍ ମୋର୍ ଖାନା ପିନା ଏଇଟା ବାଢ଼ବା ଷ୍ଟାର୍ଟ କରିଦେଲି ନ, ବାଢ଼ିଛେ, ଏତ୍କି ଥିଲା ଖାନା। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିବେ। Thank.